କେତେ ଗଲେ ବିପଦ ହେଇନ। ଓ ମାଇ। ତୋତେ ନୁରି ନୁରି ମୁଇଁ, ତୋତେ ନୁରି ନୁରି ମୁଇଁ କେତେ ଦୂରୁ ଆସିଥିଲି। ମହୁଲ ଝାରରେ ବରସିଲା ପାନି। ଏ ବୋ ଦଦା, କେହିଁ ବାହାରଲ ଏତେ ଗେଟଅପ୍‌ରେ? ଇଟା ଟୁକେଲ ଟୁକୁଲା ଦେଖି ଯାଉଛ କେଁ? ଆଜି ପରେ ମକ୍ସି ପୁନିଆ ବୋ, ମା ଦୁର୍ଗେ ଖୋଲେକ୍ ବାହାରିଥିନି। ହେଁ ବୋ ଦଦା, ଆଜି ଏ କେଁ? ହଁ, ଆଜି ଏ। ହେ ବୋ ଦଦା, ମୁଇଁ ସୋର୍ ନି ପେଇଥିନି ଦଦା, ମୁଇଁ ବି ବାହାରସି ଇହାନି। ବାହାର ସେ, ଜଲଦି ଡଙ୍ଗର ଚଢ଼ମା। ହଁ ଦଦା, ହେନ୍ତା ହେଲେ ଆନସି ମୁଇଁ ଘରୁ ସାମାନ ପତର। ହଁ ସେ, ଚାର୍ ଗୁଡ଼ିଆ ନାଇଁ ହେଲେ ବଏଲର ପଟେ ଧରିକରି ଆଇଥିବୁ ଯା। କେନ କା? ରମେଶ ଦା। ଦେଖୁନ୍, କେନ୍ତା ଇଟା ମା ଦୁର୍ଗା ମାଙ୍କର ମନ୍ଦିରକେ ଯିବାର ଅଛେ ଆନି। ତ କେନ୍ତା ଲାଗୁଛେ? ଆଜି ଗହଲ ଗହଲ ବହୁତ ବଢ଼ିଆ ଲାଗୁଛେ। କେନ୍ତା ଲାଗୁଛେ? ତମର ମନୋଭାବ କେନ୍ତା ଲାଗୁଛେ? ବଢ଼ିଆ ଅଛି। ଇନ ଏଜ୍ ବୋଲି ଭଲ୍ ନାଇଁ। ମାର୍ କୃପାନୁ ବହୁତ ବରଷ ହେଲାନ, ଯେନ୍ଟା କି ଆମର ଆଉ ଆଗକେ ପିଢ଼ିନୁ ହେତ୍କି ଦିନ ପୁରା ଉତ୍ସାହ ହେଇଯାଉଛେ। ଛତ୍ଟା ମାର୍ ଦୁର୍ଗେ ଦେବୀ ନବୀ ଏନ୍ତା ଚାଲି ଯାଉଛେ। ବହୁତ ଖୁସି ଲାଗୁଛେ। ତା ଦେଖୁଛ ତ ଲୋକ୍ ବାକ୍। ବେଲେ ଗଲା ବର୍ଷ ନୁ ଆଜି ବର୍ଷ ବହୁତ ଭିଡ଼ ଲାଗୁଛେ ନା କାଣା ଲାଗୁଛେ ତୁମକେ? ନାଇଁ, ସବୁ ବର୍ଷ ଏନ୍ତା ଭିଡ଼। ସବୁ ବର୍ଷ ବି ଭିଡ଼ ଆଉ ଅଲଗା ବର୍ଷ ବି ଭିଡ଼। ଏ ବର୍ଷ ତ ଯାହା ଲାଗୁଛେ ମତେ ଟ୍ରାକ୍ଟର, ଅଟୋରେ, ବସ୍‌ରେ ବି ଯାଉଛନ୍ ଲୋକ୍। ତ କେତେ ଭିଡ଼ ହେବା ବୋଲି ଲାଗୁଛେ? ବହୁତ ଦୁରିଆ ଦୁରିଆ ନୁ ଆଉଛନ୍, ଯେନ୍ଟା କି ଛତିଶଗଡ଼, ଆମର୍ ଝାରଖଣ୍ଡ, ଇ ଏରିଆ ନୁ ବି ଆଉଛନ୍। ବଲାଙ୍ଗୀର ଜିଲ୍ଲା, ଝାରସୁଗୁଡ଼ା, ରାଉରକେଲାରୁ ବି ଆଉଛନ୍। ହେଲେ ତମେ ଯିବ କି ନାଇଁ? ନାଇଁ, ଯିମା ଯେ ଆମେ ପଛେ ଯିମା କହ ତ। ପଛେ ଯିମା, ଆଚ୍ଛା, ଠିକ୍ ଅଛି। ତ ଆମେ ଯାଏସୁଁ ଏନ୍ତା ସେ? ହଁ, ଠିକ୍ ଅଛି, ଚଲ। ଜୟ ମା ଦୁର୍ଗେ। ଜୟ ମା ଦୁର୍ଗେ, ଜୟ ମା ଦୁର୍ଗେ। ମା କସମ, କାଣା କହେମି, ଆଜି ପୁରା ବହୁତ ଭିଡ଼ ଲାଗୁଛେ। ଓ ଦେଖ କେତେ ଲୋକ୍ ପୁରା ଭିଡ଼, ବହୁତ ପୁରା ଭିଡ଼ ପୁରା। ଓ ବହୁତ ଭଲ୍ ଭଲ୍ ଲାଗୁଛେ ଗଲେ ଆଜି। ମା ଦୁର୍ଗେଙ୍କ ମନ୍ଦିର, ମା ଦୁର୍ଗେଙ୍କର କୃପାରୁ ଇଟା ଆମେ ମନ୍ଦିର ଆଗକେ ଯାଉଛୁଁ। ଏ ରାସ୍ତାରେ ଇଟା ଅଛୁଁ। ଦେଖ କେତେ ଲୋକ୍ ଭିଡ଼। ବହୁତ ଗାଡ଼ି ମଟର ଆନା। ବହୁତ ଗାଡ଼ି ମଟର ଆନା ଜାନା, ଅଟୋ ବି ଆସୁଛେ। ଆଉ ବହୁତ ବଢ଼ିଆ ଲାଗୁଛେ, ଲୋକ୍ ଦେଖିବେ ବହୁତ ଭିଡ଼। ତାର ମାନେ ଗାଡ଼ି ମଟର, ତାର ମାନେ ଏତେ ଭିଡ଼ ଯେ ଲୋକ୍ ଖାଲି ବାଟ୍ ଦେବାଟା ଖାଲି ମହା ମୁସ୍କିଲ ହେଇଯାଉଛେ। ଓ ଚାଲବାଟା ତ ମହା ମୁସ୍କିଲ ହେ। ଦେଖ ଭାଇ, କାଣା କହେମା, ପୁରା ଖରା ବି ବହୁତ କରୁଛେ। ବାକି କେଁ କର୍ମା, ମାର୍ କୃପାରୁ ଇଟା ଆମେ ମା ଦୁର୍ଗେଙ୍କର ମନ୍ଦିରକେ ଇଟା ଯାଉଛୁଁ। ପୁରା ଦିଲ୍ ପୁରା ଗାର୍ଡେନ ଗାର୍ଡେନ ହେଇଯାଉଛେ ପୁରା ଆଜକା। ମା ତିନ୍ ଚିଡ଼ିଆ ମାରଲେ ବି ଏତ୍କି ନି ଲାଗେ, ବାକି କେଁ କର୍ମି, ପୁରା ଏତ୍କି ଦିଲ୍ ଗାର୍ଡେନ ଗାର୍ଡେନ ହଉଛେ ଯେ ମହା ମୁସ୍କିଲ ଲାଗୁଛେ। ବାକି ମୁଇଁ ମୋର୍ ଦିଲ୍ ଆଜି ବହୁତ ଖୁସ୍, କେନ୍ ଲାଗି ମାଙ୍କର କୃପାରୁ ଇଟା ମୁଇଁ ମା ଦୁର୍ଗା ମନ୍ଦିରକେ ସେକେଣ୍ଡ ଥର ଯାଉଛେଁ ଇଟା। ଏ ବା କେତେ ଚାଲମା ବୋ, ଗୋଡ଼ ହାତ ଚିଏ ଗଲାନ ପୁରା। ଦେଖୁନ୍ କେନ୍ତା ବଢ଼ିଆ ଢାବା ଅଛି ନା? ଢାବା ନ, ତୁମେ ବୋଲେ ଚଲବା? ନହେଲେ ଚାଲବା। ପେଲି ପୁଲା ଦେବା ରେ, ଦେଖ ନା ଘର୍ ଯାଇ ପାରୁନ। ଉଠମା ପୁରା। କଲୋନୀ ଗାଁ। ଜିରୋ ପଏଣ୍ଟ ହେ। ହଁ? ଜିରୋଟା ମାରେ। ଲେସଡ଼ାଇ ଯିବା ବୋଲୁଛି, କେତେ? ହଁ? ତୁମର ପାର୍ଟନର କେ ହେଲେ? ହେ ପରେ ଦେ, ସିଧା ଦେ ଦୁକାନ। ଆଜି ଦୁର୍ଗେଖୋଲ ଖୋଲେ କେନ୍ତା ଲାଗୁଛେ? ବଢ଼ିଆ ଲାଗୁଛେ ହୋ, ବାକି ମୁତବାର କେ ଜାଗା ନି ନ। ଆଉ କାଣା ମନ ଭାବ ଲାଗୁଛେ, କେତେ ଭିଡ଼ ତାର ମାନେ କେନ୍ତା କେନ୍ତା ଲାଗୁଛେ ଟିକେ କହ। ମୁଇଁ କଲେକ୍ଟରଟେ ହେମି ବୋଲି କରି ଏଇଟା ବନିଆ କରି ଏଇନେ ଯେ କେନ୍ ଜାନେ ହେଇପାରମି କି ନି ଯେ। ଆଉ ଏଇଟା ମୋର୍ ପିଲା ତାମାନେ ଏଇଟା ସେ ମୁଖ୍ୟମନ୍ତ୍ରୀ ହେବା ବୋଲି କରି ଏଇଛେ। ଯେ କାଁ କାଣା ନିଛ? ଏଇଟା ବଏଲର କୁକୁରା ପଠେଇଛୁ ରାନ୍ଧି କରି। ଯେ କେତେବେଲେ ଚଢ଼ବ ଉପରକେ? ଇହାଦେ ଚଢ଼ମୁ ନ ଏଟା। ଆଚ୍ଛା, ଠିକ୍ ଅଛେ। ଆଉ କାଣା ମନ ଉତରିବାରଟା ଗ୍ୟାରେଣ୍ଟି ନି ନ, ଉତରି ପାରମୁ କି ନି ଯେ। ଏ ଆଜି ଏତ୍କି ଲୋକ୍ ଭିଡ଼ ଦେଖିକି ତୁମର ଦିଲ୍ କେନ୍ତା ଲାଗୁଛେ? ଗଦଗଦ ହେଇଯାଉଛେ ପୁରା। ଗଦଗଦ ହଉଛେ? ହଁ, ଦୁର୍ଗୁଟେ, କାଁ ବୋଲୁଛୁ ପିଲା? ଆଉ କାଣା କହେବ କହ ଟିକେ କହ। ଆଉ କାଣା କହମା? ବାକି ଦିନେ ତ ଆଏସୁଁ ଯେ ଉପର ଚଘବାର୍ କେ ମନ୍ ନାଇଁ ଲାଗେ। ଆର୍ ଟିକେ ଦେଖାଯାଉ କାଣା ହଉଛେ ଯେ। ଆଚ୍ଛା, ଠିକ୍ ଅଛେ। ଆର୍ ଟିକେ ଭୋଲ୍ଟେଜ ବଢ଼େଇଥିବ ବୋଲି କରି ଆମର ଆଶା। ହଁ, ଟିକେ, ହଁ, ଟିକେ ଭଲ। ଜୟ ମା ଦୁର୍ଗେଇ। ହଁ। ସବୁ ଧୀରେ ଧୀରେ ଆଉ। ଆରାମ ସେ। ଗଲେ ଜିତବେ ନା ଉପରକେ? କିଏ? ହଁ, ଜିତବେ ନା। ଗଲେ ନା ପରେ? ଗଲେ ନା, ଲେକିନ୍ ଜିତବେ ନା। ଯୋଉ କାଗଜ ଗୋଟେ ଗୋଟେ ପେରମା। ହଁ ଭାଇ, କେନ୍ତା ମନୋଭାବ ଲାଗୁଛେ ଟିକେ ଆଜି? ପୁରା ବଢ଼ିଆ ଲାଗୁଛେ, ଏତେ ଭିଡ଼ ଯେ ପୁରା କହି ନି ପାରୋ। ଗଲା ବର୍ଷ ନୁ ଏଇ ବର୍ଷ ବେଶୀ ଭିଡ଼ ନା କେନ୍ତା? ପୁରା ବହୁତ ଭିଡ଼। ବହୁତ ଭିଡ଼, କେନ୍ତା ଲାଗୁଛେ? ପୁରା ବହୁତ ବଢ଼ିଆ ଲାଗୁଛେ। ହଁ, ଟିକେ ଭଲ। ହାଏ ଫ୍ରେଣ୍ଡସ୍, ସେନ ଚାହା ପିଇବ ଚାଲ। ଆରେ ଦେଖ, ଏଇଠି ଭିଡ଼ିଓ ଲାଗିଛି ସବୁ। ଲଗଉନି ଭାଇ, ଯାହା କା କହୁଛେ। ବସ୍, ଆମର୍ କେପାସିଟି ହେନ୍ତା ଏ। ମୋଟର ସାଇକେଲ ରଖୁଥିଲୁ ଭାଇ। ମୋର୍ ନାତେନ୍ ତ ଘୁଚୁଛେ ରେ। ଘୁଚିଲେ ହେବା। ଠେଲି କରି ଚାଲ୍। କେନ୍ ବାଟେ ଦେଇପାରବ, ଚାଲ। शीतला मैया की। धीरे धीरे चलो, धीरे धीरे। ଲଲିତ ବାବୁ ଗଲେ କେଁ? ହଁ। ବାବୁ, ଲୋକେ ଠେଙ୍ଗି କରି ପଲାବୁ କେଁ? ଏଇଟା ତ କଥା। ରାକେଶ ଭାଇ। ତାର୍ ସେ ମୂର୍ଷା ଯେ ପୁରା ତଲକେ ଉତରବା ଦେଖିଛି ପୁରା। ହଁ ଜି। ଡେଞ୍ଜର ଜାଗା। କେନ୍ ବାଟେ ଚଲମା ହୋ? ଚାଲ। ଚାଲ, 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 ଭିଡ଼ ନି କର, ଚାଲ। ହାଁ ଟିକେ ହଲ, ହାଁ ଟିକେ ହଲ। ଛାଡ଼ମା, ଛାଡ଼ମା। ଦେଖନ୍ତୁ ଆଜ୍ଞା ଟିକେ। ଏ ହାତ ତମେ ଦେଖ ବାବୁ, ମୁଇଁ ଦେଖୁଛେଁ, ଘିଚ ବେଲେ ସିନା ଘିଚତି ହୋ। ବାଟେ ନି ରହ, ଚାଲ। ଯେନ୍ ମନେ ଆଇବେ, ତେମନକେ ଛାଡ଼ି ଦିଅ। ଚାଲ, ଚାଲ, ଚାଲ। ମା କସମ, କାଣା କହେମି, ପୁରା ଜୀବନ ପୁଲେଇ ଯାଇଥିଲା ଏମି ଲାଗୁଥିଲା ମତେ ପୁରା। ଓ ଭିଡ଼ ଦେଖିକରି ତ ଏତ୍କି ଖୁସ୍ ଲାଗୁଛେ, ନି କହନ। ପାଞ୍ଚ ଗିଲାସ ପାଏନ୍ ପି କହେଲେ 10 ଗିଲାସ ପାଏନ୍ ପିଇମି, ମା। ମାଏ କି? ଫାଟି ପଡ଼ବା ହୋ। ଚାଲ ଆଗଡ଼େ। ତମେ ଦୁର୍ଗାଖୋଲ ପହଞ୍ଚି ଆସଲ, କେନ୍ତା ଲାଗୁଛେ, କେନ୍ତା ଲାଗୁଛେ ଟିକେ କହ। ଆମକୁ ଇନ ଦୁର୍ଗାଖୋଲ ପହଞ୍ଚିଛୁ, ବହୁତ ଭଲ୍ ଲାଗୁଛେ। ଇହାନି ଆମେ ପହଞ୍ଚିବାର୍ ଲାଗି 5 ମିନିଟ୍ ଲାଗ୍ବା। ବହୁତ। ଥାକି ଥାକି ଆଏସି ଜୋରସେ କରି। ହଉ, ଭଲସେ ଯାଅ। ଓ ସଞ୍ଜୀବ, ଆଉ କାଣା ହାଲଚାଲ? ଆଚ୍ଛା, ଓ ସଞ୍ଜୀବ ବାବୁ, ଟିକେ କହ, କେନ୍ତା ଲାଗୁଛେ? ପୁରା ବହୁତ ଥକି ପଡ଼ିଛେଁ, ଏନ ବସିଛେଁ। ହଁ, ହଁ। ଆଜି ଦୁର୍ଗା ମା ଠାନ୍କେ ଦର୍ଶନ କରି ଆସିଛନ୍, କେନ୍ତା ଲାଗୁଛେ? ପୁରା ବହୁତ ମସ୍ତ। ଲୋକମାନେ ଆସିଛନ୍, କେନ୍ତା ଭଲ୍ ଲାଗୁଛେ ନା? ପୁରା ଖୁସ୍। ମସ୍ତ ଲାଗୁଛେ ତ? ଟିକେ ହଲେଇ ଦିଅ। ଟିକେ ହଲେଇ ଦିଅ। ବସି ଦେ, ଲାଗେ ତ ଟିକେ ବସି ଯା। ଖୋଲି। ଇଟା ପଲେଇ ନଗନି ପୁରା ସବ୍ ଟିକେ। ହଁ, ଆମେ ଏଟା ମୁନେକେଲା। ହଁ, ମୁନେକେଲା। ଭିଡିଓ କେନା ବନେଇ? ହଁ ଭାଇ, କେନ୍ତା ଲାଗୁଛେ? ହଁ, ଭଲ୍ ଲାଗୁଛେ। ଭଲ୍ ଲାଗୁଛେ ତ? ହଁ, ବହୁତ ମଜା ଆସୁଛେ। ଗାଡ଼ି ଯିମା। ଠିକ୍ ଅଛି, ଠିକ୍ ଅଛି। ଚଲ, ଭେଟ ପଡ଼ମା, ଚଲ। ଇଆଡ଼େ ଯାଅ। ଆଉ କେନ୍ତା ଲାଗୁଛେ? ଦୁର୍ଗେଇ ଖୋଲ ଆସିଛ, କେନ୍ତା ଲାଗୁଛେ? ବଢ଼ିଆ ଲାଗୁଛେ ହୋ। ଏକ ନମ୍ବର ଲାଗୁଛେ ତ? ଦୁର୍ଗେଇ ଖୋଲ ମେ। ଆଚ୍ଛା, ଠିକ୍ ଅଛି। କାଣା ଖତରାବ କେଁ? ନି ଫିର୍ ନା। ହଁ। ଭଲ୍ ଲାଗୁଛେ ତ? ହେଁ? ପୁରା ଖୁସ୍ ରେ କଥା କହି। ହଉ ସୁଶୀଲ ଭାଇ। ହଁ ଭାଇ। ଇନ କେନ୍ତା ଲାଗୁଛେ? କାଣା ମନୋଭାବ? ଭଲ୍ ଲାଗୁଛେ ନ। ଇଟା ମାହୋଲ ପୁରା ଦୁର୍ଗେଇ ଖୋଲ ଚଢ଼େଇଛନ୍, ମିନିମମ୍ 40-50 ହଜାର ଲୋକ୍ ଅଛନ୍। ଆଉ ସବୁଆଡ଼େ ମୀନା ବଜାର ଲାଗୁଛେ। ଆମର୍ ଯେନ୍ଟା ନରସିଂହନାଥ ନ ଯେନ୍ ବୈଶାଖ ମେଲା ହେସି, ସେନ୍ତା ଟାଇପ୍ ର ଆମର୍ ଇ ଦୁର୍ଗେଇ ଯାତ୍ରା ଲାଗୁଛେ। ହଏ। ଆଉ ବହୁତ ଦର୍ଶକ ହେଇଛନ୍, ଭିଡ଼ ଭାଡ଼ ବହୁତ ଚାଲିଛେ। ଆଉ ତମର ଦୁକାନ କେନ୍ତା ଚାଲିଛେ? ହଁ, ଦୁକାନ ଠିକ୍ ଚାଲିଛେ। ଆଉ କେନ୍ ଭାବରେ ବିକୁଛ ଏଇଟା ସବୁ? ଭାବରେ ମୋର୍ ନ ଟିକେ ଶସ୍ତା ହେ, ବାକି ନ ଟିକେ ରେଟ୍ ହେ। ଆଚ୍ଛା, ଆଚ୍ଛା। ହଏ, ହଏ। ହଉ, ହଉ। ହଁ। ଠିକ୍ ଅଛି। ଠିକ୍ ଅଛି ଭାଇ। ଠିକ୍ ଅଛି, ଠିକ୍ ଅଛି। ଆଉ ଦା। ଖାଇ ଯିମା, ଖାଇ ଯିମା। ଚନ୍ଦନ ହେନ ବସିଛନ୍। ହେନ ବସା ନାଇଁ। ଚନ୍ଦନ ପାଖେ। ହେନା ବି ହେବା, ଜାଗା ନି ହେବା। ନା ପିଲା, ଚାଲବି ଠିକ୍ ଅଛି ବାହାରେ। କାଣା? ପୁରା ପୁରି। ଇଟା ଦେ, ଆସିଗଲେ କ୍ୟାମେରାମ୍ୟାନ। ଜେସନ୍ ଦା, କେନ୍ ଆଡୁ ଆଇଲ ତମେ? ଇଆଡୁ ଆଇଲ? ହଁ, ଇଆଡୁ ଆଇଲି। ଆସିକି ପହଞ୍ଚିଛ? ହଁ, ହଁ। ଆମେ ବି, ଆମେ ଏଇ ବାଟୁ ପଳେଇ ଆଇଲୁ। ହେନ୍ତା? ଚାଲ, ଚାଲ। କେତେ ଆଗକେ ଯିମା ହାଡ଼େ? ଚାଲ, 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 ଚାଲ। ହାଁ? ଚାଲ ଭାଇ, ଚାଲ। ଓ ଭାଇ, କେନ୍ତା ଲାଗୁଛେ? ଦୁର୍ଗା ମାର ଆଜି ମନ୍ଦିର ଅଛେ, ପୁରା ପୂଜା ଅଛେ, କେତେ ଭିଡ଼, କେନ୍ତା କେନ୍ତା ଲାଗୁଛେ ଟିକେ କହ। ଭଲ୍ ଲାଗୁଛେ, ଇନ ଯେନ୍ତା ଭିଡ଼ ହଉଛେ ଯେ ବେଶୀ ଲୋକ୍ ବି ଆସୁଛନ୍। ୟା, ସବୁ ବର୍ଷ ଏନ୍ତା ଭିଡ଼ ହେସି ନା କେନ୍ତା? ହଁ, ସବୁ ବର୍ଷ ଏନ୍ତା ଭିଡ଼ ହେସି। ଆଜି ନାଇଁ। ସବୁ ବର୍ଷ। ସବୁ ବର୍ଷ ଲାଗେ। ହଉ, ହଉ, ଠିକ୍ ଅଛି। ହଁ, ଟିକେ ଖୋଲି ଦିଅ। ରେଡ଼ି ହେଇଯିମା। ଇଆଡ଼କେ ଆସ, ଇଆଡ଼କେ ଆସ। ତଲକେ। ତଲକେ ଉତିରବାଟା ହେତ୍କି ବେଲେ ଲାଗବା। ଇ ବାଟେ ଚଢ଼ି ଯାଏ ହେଲା। ଏ, ପଳେଇ ଆସ। ଆଗରେ ଉଠେ, ଜାନି ଉଠି ଯାଇଛେ ଗୋ। ହଁ। ଆଗକେ ଆସ ବୋଲା। ଆଗରେ ଯା। ଭିତରେ କାଣା କାଣା ଦେଇଛନ୍ ଟିକେ ଦେଖ। ଦର୍ଶନକାରୀ ମାନଙ୍କର ନଡ଼ିଆ ଚଢ଼ା ଦେଖ। କେତେ ଘଣ୍ଟା ଲାଗ୍ସି? ତୁମେ ହେତେ ଦୂର ଆଜି କାଏଁ ରଖୁଛ? ଧନିଆ ମୁଗା ମାନେ କିଏ କିଏ ଆଇଛ? ଏ ଧନିଆ ମୁଗା କିଏ ଆଇଛ?